ତ hey guys, welcome back to my YouTube channel. ଆଉ ଦେଖିପାରୁଥିବେ, ବାଲ୍ ଟିକେ ଟିକେ ବଢ଼ଲାନୁ, ଆଉ ବହୁତ ଦିନ ବ୍ଲଗ୍ ନାଇଁ ବନଉଥାଇ, ତ ଆଜି ଷ୍ଟାର୍ଟ କରୁଁ ଟିକେ। ବହୁତ କାମର ପ୍ରେସର ଥିଲା, ହେଥିର୍ଲାଗି ବ୍ଲଗ୍ ବନେଇ ନାଇଁ ପାରୁଥାଇ। ତ ଆଜି ଷ୍ଟାର୍ଟ କରୁଁ ବ୍ଲଗ୍। ଆଉ ଆଜି ଆମେ ଯିମା, ଟିକେ ସନ୍ଧ୍ୟା ହେଇଗଲାନ, ତ ଭୁକ୍ ଲାଗୁଛେ। ପହେଲା ଯିମା, ଯେନେ ହେଲେ ଖାଏମା କାଣା ଟିକେ। ତ ଇଟା ମୁଇଁ ଯାଉଛେ ଖାଏବାର୍ ଲାଗି କଚୋଡ଼ି ଆଉ ସିଙ୍ଗଡ଼ା। ଆପଣମାନେ ସୋନପୁରରେ ରହୁଥିବେ ବେଲେ ଜାନିପାରିଥିବେ, ଅମ୍ବିକା ସୁଇଟ୍ ଆଣ୍ଡ ବେକରୀରେ ବହୁତ ବଢ଼ିଆ କ୍ୱାଲିଟିର ସିଙ୍ଗଡ଼ା ଆଉ କଚୋଡ଼ି ମିଲସି। ତ ଫିଲହାଲ ମୁଇଁ ପହଞ୍ଚି ଗଲିନ ସେ ଜାଗାକେ, ଦେଖିପାରୁଥିବେ। ଆଉ ଦେଖୁନ୍, ବନେ ଆଇଟମ୍ ବି ଅଛେ, କଚୋଡ଼ି ଆଉ ସିଙ୍ଗଡ଼ାଟେ ଦିଅ ତ। ତ ଫିଲହାଲ ମୋର୍ ପାସ୍କେ ପଲେଇ ଆସଲାନ କଚୋଡ଼ି ଆଉ ସିଙ୍ଗଡ଼ା। କଚୋଡ଼ି ଗୁଟେକେ 10 ଟଙ୍କା ଆଉ ସିଙ୍ଗଡ଼ା ଗୁଟେକେ 7 ଟଙ୍କା। ଆଉ ଇନର୍ ହେନ୍ତା ସିଙ୍ଗଡ଼ାର ଟେଷ୍ଟ ସୋନପୁର ମାର୍କେଟରେ ବି ନାଇଁ ମିଲେ, ତ ଟ୍ରାଏ କରବେ କେବେ ଦିନେ ଇନୁ, ବହୁତ ହି ବଢ଼ିଆ ଲାଗ୍ସି। Wow! Beautiful! ତ ଇଟା ମୁଇଁ ଖାଇକିରି ଘରକେ ପଲେଇ ଆସଲିନୁ, ଘର ଆଡ଼େ ଯିମି। The next day. ତ ଏଛେନ୍କା ମୁଇଁ ଉଠିଗଲିନ, ସକାଲୁ 9 ବାଜଲାନୁ। ଆଉ ଏଛେନ୍କା ମୁଇଁ ଯିମି ଟିକେ ଟିଫିନ୍ କରମି, ତାପରେ ଭାଞ୍ଜିକେ ଟିକେ ଛାଡ଼ି ନେମି, ତାପରେ କାମ ଯୁଡ଼େ ଅଛେ, କ୍ୟାମେରା କାମଟେ ଅଛେ ଆଉ ଇଲେକ୍ଟ୍ରିକ୍ କାମଟେ ଅଛେ, ଦୁଇଟା ଯାଇକିରି କର୍ମା। ତ ଇଟା ମୁଇଁ ଯାଉଛେଁ ଚାଉଲ୍ ବରା ଘିନବାର୍ ଲାଗି। ଆଉ ଚେଷ୍ଟା କରମି ବ୍ଲଗ୍ ମାନକେ ଅଲଗା ଅଲଗା ଦୁକାନ ମାନକେ ଯିମା ମୋର୍ ନେକ୍ସଟ ବ୍ଲଗ୍ ମାନକେ, ଆଉ ସବୁନେ ଟେଷ୍ଟ କର୍ମା। ଫିଲହାଲ ମୁଇଁ ପଲେଇ ଆସିଲିନ ଦୁର୍ଗା ମଣ୍ଡପ ଛକ୍କେ। ଆଉ ଆଜି ହଲଦାନୁ ନେମା ଚାଉଲ୍ ବରା, ସୋନପୁରର ୱାନ୍ ଅଫ୍ the famous ବରା ଦୁକାନ। ତ ମୁଇଁ ବରା ଧରିକି ପଲେଇ ଆସିଲିନୁ। ହେ। मैं तो डर गई। ବରା ଖାଏବୁ କେଁ? ବରା ଖାଏବୁ କେଁ? ଏ ବରା। ଦେଖ ବାବା, ଆମର ଗରମ ଗରମ ଭାତ, ଗରମ ଗରମ ବରା ଯେ ସ୍କୁଲରେ ଦେଇଥିଲା ଯେ, ଗରମ ଗରମ ରୁଟି, ଗରମ ଗରମ ଚା, ଗରମ ଗରମ ଡାଲି, ହେଟା ଲେଖିଥିଲୁ ଆମେ। ଆଚ୍ଛା। ଓ ଆଚ୍ଛା। ଯା, ଏଟା ମୁଇଁ ଯାଉଛେଁ ଭାଞ୍ଜିକେ ସ୍କୁଲ ଛାଡ଼ି। ତ ମୁଇଁ ଏଛେନ୍କା ଆସିଲିନ ଘରକେ ଆଉ ଇଲେକ୍ଟ୍ରିକ୍ ବ୍ୟାଗ୍ଟା ଧର୍ମା ଆର୍ ପହେଲା ଇଲେକ୍ଟ୍ରିକ୍ କାମଟା ନିପଟେଇ ଦେମା। ଏ ଭିତରେ ମୋର୍ ସବୁ ପାନା ପେଚକସ୍ ସବୁ ଅଛେ, ଯାହା ଯାହା ଥିସି। ଉଫ୍, ଶାନ୍ତି ଲାଗଲା ବା ଘରକେ ଆସିକି ଟିକେ। ଖରା ବି ବାହାରେ ଟିକେ ବାଦଲିଆ ଟାଇପ୍ର ଖରା ହଉଛେ, ପୁରା ଗୁମକେଇ ଯାଉଛେ। ଡାଇରେକ୍ଟ ଖରା ହେତା ବୋଲେ ବି କିଛି ଫରକ୍ ନାଇଁ ପଡ଼ତା, ବାକି ଏନ୍ତା ଖରା ନାଇଁ ସହି। ତ ଇନେ ଜଣେ ରହେସନ୍, ତାକର୍ ଜବ୍ ଲାଗି ସେ ସଦାବେଲେ ନାଇଟ୍ରେ ଘରକେ ଆଏସନ୍। ତ ମୁଇଁ ରାତିରୁ ହିଁ କନେକ୍ସନ୍ ଘର୍ ଭିତରୁ ଧରି ଆସିଥିଲି। ଆଉ ଦେଖୁନ୍, ତାର୍କେ ଉପରେ ରଖିଦେଇଥିଲି, ତାକି ମତେ ପ୍ରୋବ୍ଲେମ୍ ନାଇଁ ହୁଏ ବୋଲି। ତ ଫିଲହାଲ ମୁଇଁ କଟ୍ଆଉଟ୍ ଲଗେଇକିରି ଫ୍ୟାନ୍ଟା କେନ୍ତା ଚାଲବା ସେନ୍ତା କରିଦେଇଛି। ଆଉ ଏବେ ଯିମି ମୁଇଁ କ୍ୟାମେରା କାମ୍ ଲାଗି, ସେନୁ ଆସଲେ ଯାଇକିରି ଫେନ୍ ଇ କାମ୍କେ ଷ୍ଟାର୍ଟ କର୍ମୁ। ତ ମୁଇଁ ପୁରେନ୍ ଦା ଆସା ପଲେଇ ଆସଲିନ ତାକର୍ ଘରକେ, ଇନୁ ସାମାନ ଧର୍ମୁ ଆଉ ଯିମୁ। ତ ପହେଲା ମତେ ବହୁତ ସସ୍ କରୁଥିଲା ଯେ ମୁଇଁ ପିଇଲି ଅଧା ବୋତଲ ପାନି। ତାର୍ ପରେ ଆମେ ବାହାରି ଗଲୁ କବାଟ ତଲାଇ, ଯେନେ ଆମେ କ୍ୟାମେରା ଲଗାମୁ ଗୁଟେ ସିମେଣ୍ଟ ଇଟା ଫ୍ୟାକ୍ଟ୍ରିରେ। ତ ମୁଇଁ ପହଞ୍ଚି ଗଲିନ ସେ ଜାଗାକେ। ଆଉ ଇନେ ମୁଇଁ ଆଗରୁ ୱାରିଂ କରିଦେଇଥିଲି, କ୍ୟାମେରା ଲାଗି ସେପାରେଟ୍ ବୋର୍ଡ ବି ବସେଇ ଦେଇଥିଲି। ଆଉ ଡ୍ରିଲ୍ରେ ହୋଲ୍ ବି ଦୁଇଟା କରିଦେଇଥିଲି, ଦେଖୁନ୍, ତାକି ଆଗକେ ମତେ ୱେର୍ ଗଲାବାର୍ ଲାଗି ପ୍ରୋବ୍ଲେମ୍ ନାଇଁ ହୁଏ ବୋଲିକିରି। ତ ଦେଖୁନ୍, ଆମେ କ୍ୟାମେରା ପିଟି ସାରିଲୁନ, ବସ୍ ଭ୍ୟୁ ସେଟିଂ କରବାର୍ ଅଛେ। ପୁରେନ୍ ଦା ଯାଇଛନ୍ ଭ୍ୟୁ ସେଟିଂ କରି, ମୁଇଁ ଇଆଡ଼ୁ ତାହାକୁ ଫୋନ୍ରେ କମ୍ୟୁନିକେସନ୍ କରୁଛେଁ। ଆଉ ଆମେ ଦୁଇଟା କ୍ୟାମେରାରେ କଭର୍ କଲୁ ୱାର୍କ ଏରିଆଟା, ଆଉ ମାଲ୍ ଯେନ୍ ଆଡ଼େ ପଡୁଛେ ସେ ଏରିଆଟା ବି, ବିକଜ୍ ଗାଁ ମାନକେ ଚୁରି ହାରି ବହୁତ ହେସି, ତ କ୍ୟାମେରା ଲଗାବାର ବାଉଣ୍ଡ ହେ। ତ ଏଛେନ୍କା ଫାଇନାଲି ଆମେ ପଲେଇ ଆସିଲୁନ ପୁରେନ୍ ଦା ଘରକେ, ଆଉ ପୁରେନ୍ ଦା ସାମାନ ଛାଡ଼ି ଯାଇଛନ୍। ତାପରେ ମୋର୍ ଗୋଟେ ସିଢ଼ି ଅଛେ, ମତେ ଛାଡ଼ିକିରି ଯିବେ ସେମାନେ। ତ ମୁଇଁ ସିଢ଼ି ଧରିକି ପଲେଇ ଆସିଲିନ ଫାଇନାଲି ମୋର୍ ଘରକେ। ଆଉ ତାରପରେ ଯିମା ଭାଞ୍ଜିକେ ସ୍କୁଲକେ ନେଇ। ତ ମୁଇଁ ଖାଇ ପିଇ ସାରିଲିନ ଆଉ 3 ବାଜିଗଲାନ ଏଛେନ୍କା। ଆଉ ଛାଡ଼ିକି ଆସିଲେ ଭାଞ୍ଜିକେ ଫେନ୍ କାମ୍ ଧାମ୍ କରି ଯିମା। ବାକି ଇଚ୍ଛା ନାଇଁ ଲାଗ୍ବାର୍, ବର୍ଷାଟେ ବି ହେଲାନ, ବାଦଲିଆ ପାଗ ହେଲାନ, ଦେଖବେ। ବର୍ଷା ହେଇଯାତା ବେଲେ ଭଲ୍ ଲାଗତା ମତେ। କାମ୍ ଧାମ୍ କରି ଯିବାର୍ କେ ନାଇଁ ପଡ଼େ ତ, ହେଥିର୍ ଲାଗି ମୁଇଁ କହୁଛେଁ। ଶୁନି ନାଇଁ ଜାନ। ମିଟିଂ କ୍ୟାନସଲ୍ କାଏଁ? ତ ଦେଖୁନ୍, ବହୁତ ବର୍ଷା ହଉଛେ ପୁରା। ସବୁ ସ୍କୁଲର ଛୁଆମାନେ ରହିଗଲେନ ସ୍କୁଲରେ ହିଁ। ତ ବର୍ଷା ଟିକେ ଛାଡ଼ଲେ ଆମେ ଘରକେ ଯିମୁ। ତ ଇଟା ଆମେ ଆସୁଛୁଁ ଘରକେ, ଛତାରେ ଉଢ଼ିକରି ଦୁଇ ମାମୁଁ ଭାଞ୍ଜି ଯିମୁ ଆମେ ଘରକେ। Quiero dejar de acelerar, que nunca pare. Mi mundo cambia de color. ତ ବର୍ଷାରେ ଭିଜି ଭିଜି କରି ଆସଲା ପରେ ଗରମ ଗରମ ମିଲ୍କ ଟିକେ ପିଇକରି ଶାନ୍ତି ଲାଗଲା। ତ ହେ ଗାଇସ୍, ଆଜି ପଲେଇ ଆସିନି ଆମର ରୁମ୍କେ, ଯେନେ ମୁଇଁ କାମ କରିଥିଲି। ଆଉ ଦେଖୁନ୍, ଆଉ ତ ମତେ ଟିକେ ପଇସାର ଦରକାର ପଡ଼ଲା, ତ ମୁଇଁ ଯାହା କାମ କରିଥିଲି ସବୁ ସାମାନ ଟିକେ ଓହ୍ଲେଇ ଯାଇଛି, ସେଟା ଫେରେଇ କରି ବାକି ଯାହା ପଇସା ଅଛି ଆନମା। ତ ଦେଖୁନ୍, ଇଟା କାମ କେନ୍ତା ହେଇଛେ ଟିକେ କହେବେ ମତେ କମେଣ୍ଟରେ। ତ ଇଟା ଏତ୍କି ସାମାନ ବଲିଛେ, ଆଉ ଇଆଡ଼େ ପାଇପ୍ ତିନିଟା ବଲିଛେ। ତାର୍ ପରେ ପଇସା ଫୋନ୍ ପେ କରିଦେଲେ ସେ ଆଜ୍ଞା, ଆଉ ମୁଇଁ ପଲେଇ ଆସିଲି ଚାଟ୍ ଖାଇବାର୍ ଲାଗି। ତ ଆଜି ଭିଡ଼ିଓଟି ଏତ୍କିରେ ଏଣ୍ଡ କରମି। ଏନ୍ତା ଡେଲି ବ୍ଲଗ୍ସ ଆଉ ଟ୍ରାଭେଲ୍ ବ୍ଲଗ୍ସ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଫେର୍ ଭେଟ୍ ହେମା ମୋର୍ ନେକ୍ସଟ ବ୍ଲଗ୍ରେ।